ମହାଦେବ। ଆମେ ମାନେ କେବେ ଭାବି ନି ଥିଲୁ କି ଆମର୍ କପିଲାସର ଜର୍ଣ୍ଣିରେ ଆମକୁ ଏନ୍ତା ସରପ୍ରାଇଜ ମିଲବା ବୋଲି। ତ ପ୍ରିୟ ଦର୍ଶକ ବନ୍ଧୁ, ଠିକ୍ ରାତି 4:30 ବଜେ ଆମର୍ ଟ୍ରେନ୍ ପହଞ୍ଚିଲା ଷ୍ଟେସନରେ। ରାଏତ ସାରା ଅନିଦ୍ରା ହେଲା ପରେ ବି ଦେଖୁଛ ତ କେନ୍ତା ଦିଶୁଛୁଁ ଯେ। ତାର୍ ପରେ ବାହାରି ଗଲୁ ଆମେ ଷ୍ଟେସନର ବାହାରକେ, ଆଉ ଯେନ୍ତା ଟେମ୍ପୁ ଭଡ଼ା କରିକିରି ଆମେ ଆମର୍ ଆଡ଼େ ଗଲୁ, ବର୍ଷା ରୋଝୋ ରୋଝୋ କୁଟି ନି ଦେତା ନ, ବେଲେ ଇଟା ଥିଲା ଆମର୍ ପହେଲା ସ୍ୱାଗତ। ଫେର୍ କିଛି ସମୟ ପରେ ଆମେ ପହଞ୍ଚି ଗଲୁ ଆମର୍ ରହେବା ଠାନ୍କେ, ଆଉ ଇନେ ଆମକୁ ଦେଖିକରି ଇନର୍ ଡଗେଶ ଭାଇ ଆମର୍ କଲେ ୱେଲକମ୍। ଆଉ ଇ ଆଶ୍ରମର ନାଁ ହେଲା ଶ୍ରୀ ଦତ୍ତାତ୍ରେୟ ସାଇ ଆଶ୍ରମ। ତ ଭାଇମାନେ, ଆମେ ଇନେ ପହଞ୍ଚି ଗଲୁ, ଆଉ ଆମର୍ ଦାଦା ଇନେ ଜିନ୍ ଜିନ୍ କାଗଜ ପତର ଫର୍ମାଲିଟିଜ କାମ ଥିଲା, ସେ ସବୁ ସାରିକିରି ଆମେ ବାହାରି ଗଲୁ ଆମର୍ ରୁମ୍ ଆଡ଼କେ। ଆସ, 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 ଆଉ ଲେଟ୍ ନି କର, ଆସ। ଆଉ ଗୁଲଗୁଲା ଦେଖୁଛ ତ, ସବୁ ବ୍ୟାଗ ପତର ମତେ ଧରେଇ ଦଉଛନ୍। ଏଡ଼ି ଅନ୍ୟାୟକାରୀ ଲୋକମାନେ, କାଁ କରବ ଗା, ଛୋଟ ହେଲେ ହେନ୍ତା ହେବାର୍ କେ ପଡ଼ସି। ସବୁନୁ ବଢ଼ିଆ କହେଲେ ଫ୍ରେଣ୍ଡସ୍, ଇନର୍ ପରିବେଶ ମା ହା ଠକବାର୍ ନି ହୋ, ପୁରା ଶାନ୍ତିମୟ ଜାଗା ଆର୍ ପ୍ରାକୃତିକ ବାତାବରଣର ଜାଗା ଏ। ତ ଫ୍ରେଣ୍ଡସ୍, ଇଟା ହେଲା ସେ ମାନେ ଭକ୍ତମାନଙ୍କର ନିବାସ, ଆଉ ଆମେ ଇନେ ରହେବାର୍ କେ ଯାଉଛୁଁ। ତ ଚାଲୁନ୍ ଫ୍ରେଣ୍ଡସ୍, ବ୍ୟାଗଟା ରଖିଦେମା, ଆଉ ମୁଇଁ ଆପଣଙ୍କୁ ରୁମଟା ଦେଖେଇଦେବି। ଆଉ ଦେଖିପାରୁଛନ୍, ଇଟା ଆମେ ଏଣ୍ଟ୍ରି କରବା ଏବେ ଆମର୍ ରୁମ୍। ଆଉ କେତେ ବଢ଼ିଆ ଅଛେ ଫ୍ରେଣ୍ଡସ୍। ସତ୍ କହେଲେ ମାନେ ଇନେ ଆସବାର୍ କେ ରହେବାର୍ କେ ହେଲେ ଆପଣଙ୍କୁ ଆଡଭାନ୍ସ ବୁକିଂ କରବାର୍ କେ ପଡ଼ବା। ଏସି ରୁମ୍ ଆପଣଙ୍କର 1500 ଆଉ ନର୍ମାଲ ରୁମ୍ 1000 ଟଙ୍କା। ତାର୍ ପରେ ସବୁଦିନ ସକାଲୁ ଜୀବଜନ୍ତୁ ମାନକୁ ଖୁଆବାଟା ଗୁଟେ ମୋର୍ ଅଭ୍ୟାସ ଏ। ତ ଇନେ ବି ମୁଇଁ କୁକୁର ଭାଇ ମାନକୁ ଦେଖି ପକାଲି ଆଉ ତାଙ୍କୁ ବିସ୍କୁଟ ଖୁଆଲି। ଆଉ ଇ ମାନକୁ ଖୁଆବାର୍ ଦେଖିକରି ଇନେ କେତେଟା କୁଆ ମାନେ ବି ଆସଲେ। ଆଉ ଲାଗୁଥିଲା ଯେନ୍ତା କି ସେମାନେ ମତେ ଆଗରୁ ଚିହ୍ନିଛନ୍ କି ଜାନିଛନ୍ ଲେଖେ। ସତ୍ କହେଲେ ଫ୍ରେଣ୍ଡସ୍, ବହୁତ ବଢ଼ିଆ ଲାଗୁଥିଲା। ବାଏ ବାଏ। ତାର୍ ପରେ ମୁଇଁ ବି ଟିକେ ମୋର୍ ଅତି ପସନ୍ଦ ଆଉ ପ୍ରିୟ ଜିନିଷ ଜାନିଛ, ଚା। ମୋର୍ ଲାଗି जिंदगी का दूसरा नाम है भाई चाय। ତ କାଁ କହୁଛ? ଆଉ ଲାଷ୍ଟରେ ଇଆଡ଼େ ବୁଲଲା ବେଲେ ମୁଇଁ ଦେଖଲି ସଡନ୍ ଗୁଟେ ଫଲ୍, ଆଉ ଇ ଫଲ୍ଟା କାଣା ଯେ ମୁଇଁ ଜାନି ନି ପାରଲି, ମତେ କମେଣ୍ଟରେ ଜରୁର ବତାବେ।